ଜୟ ଜଗନ୍ନାଥ ଫ୍ରେଣ୍ଡସ୍, ଯେନ୍ଟା କି ଆପଣମାନକୁ ସୁଭଦ୍ରା ଯୋଜନାର ଫାର୍ଷ୍ଟ ନମ୍ବର ଇନଷ୍ଟଲମେଣ୍ଟର ଆପଣମାନକୁ 3 ନମ୍ବର ପର୍ଯ୍ୟାୟର ପଇସାଟା ଆପଣମାନକୁ ମିଲବାର୍କେ ଯାଉଛେ। ତ ସେ ପଇସାଟା କେତେ ତାରିଖ ମିଲବା, ଆପଣମାନକୁ ପୁରା ଡିଟେଲ୍ସରେ ଏଇ ଭିଡ଼ିଓ ମାଧ୍ୟମରେ ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖୁନ୍। ସେଟା ଟ୍ୱିଟ୍ରେ ଯେନ୍ଟା କି ଇନଫରମେସନଟା ଦିଆଯାଇଛେ, ଟ୍ୱିଟ୍ରେ ଆପଣଙ୍କୁ ଡାଇରେକ୍ଟ ଦେଇ ଯାଇକରି ଦେଖାମି କି ସେ ଇନଫରମେସନଟା ଆପଣମାନଙ୍କୁ ଟ୍ୱିଟ୍ ମାଧ୍ୟମରେ ଯେନ୍ଟା କି ସରକାର ଯେନ୍ଟା କି ଘୋଷଣା କରିଛନ୍। ତ ଭିଡ଼ିଓ ଷ୍ଟାର୍ଟ କରବାର ପୂର୍ବରୁ ଆପଣମାନଙ୍କୁ ଗୋଟେ ଛୋଟିଆ ରିକ୍ୱେଷ୍ଟ ଏ, ଆପଣମାନେ ଯଦି ଚ୍ୟାନେଲ୍କେ ପହଲା କରି ଆସିଛନ୍ ବୋଇଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅନ୍ କରି କରି ରଖିଦଉନ୍। ତ ଚାଲୁନ୍, ସେଟା ଜାନବାର୍ ଲାଗି ଆପଣମାନେ ଟ୍ୱିଟର୍ ନିକେ ନେଇ ଯାଉଛେଁ ଡାଇରେକ୍ଟ। ତ ଆପଣଙ୍କୁ ଟ୍ୱିଟର୍ରେ ଦେଖେଇ ନଉଛେଁ କି ଆପଣମାନଙ୍କର ଯେନ୍ଟା କି ଇନୁ ଦେଖୁନ୍, ସୁଭଦ୍ରା ଯୋଜନାର ଯେନ୍ଟା କି ଅଫିସିଆଲ ଟ୍ୱିଟର୍ ହ୍ୟାଣ୍ଡେଲ୍ ଆକାଉଣ୍ଟ ଯେନ୍ଟା ଅଛେ, ଇନୁ ଆପଣମାନଙ୍କୁ ଯେନ୍ଟା କି ଇନୁ ଲେଖିକରି ଜଣେଇଛନ୍ କି ଆପଣମାନଙ୍କର ସୁଭଦ୍ରା ଯୋଜନାର ଅପେକ୍ଷାର ଏବେ ଶେଷ ହେବାକୁ ଯାଉଛି। ନଭେମ୍ବର 14 ତାରିଖ ମିଳିବ ପ୍ରଥମ କିସ୍ତିର ତୃତୀୟ ପର୍ଯ୍ୟାୟର ସହାୟତା ଟଙ୍କା। ଆପଣମାନଙ୍କୁ ଯେନ୍ଟା କି ଆପଣମାନଙ୍କୁ ପହଲା କିସ୍ତିର ଯେନ୍ଟା କି 3 ନମ୍ବର ପର୍ଯ୍ୟାୟର ପଇସାଟା ଆପଣମାନଙ୍କୁ ଇନୁ ପଇସାଟା ଦେବାର୍କେ ଯାଉଛନ୍। 24 ତାରିଖ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ଆପଣମାନଙ୍କୁ ସେ ପଇସାଟା ଆପଣମାନଙ୍କୁ ଦିଆଯିବା। ବାଦ୍ ପଡ଼ିଥିବା କୌଣସି ହିତାଧିକାରୀ ନଭେମ୍ବର 24 ତାରିଖ ତୃତୀୟ ପର୍ଯ୍ୟାୟର 20 ଲକ୍ଷ ଯୋଗ୍ୟ ହିତାଧିକାରୀଙ୍କୁ ମିଳିବ ସୁଭଦ୍ରାର ପ୍ରଥମ କିସ୍ତିର ସହାୟତା। ଯେନ୍ମାନେ ବି ଆପଣମାନଙ୍କର ଯେନ୍ ପଇସା ନୁହେଁ ପଡ଼େ, 20 ଲକ୍ଷ ଲୋକ ଯେନ୍ଟା କି ହିତାଧିକାରୀଙ୍କେ ଇନୁ ପଇସା ମିଲବା, ଆର୍ 24 ତାରିଖ ଇନୁ ଲିଷ୍ଟ ଜାରି କରାଯାଇଛେ। ତ ଆପଣମାନଙ୍କୁ ଯଦି ଇନଫରମେସନଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରିଦଉନ୍, ଚ୍ୟାନେଲ୍କେ ପହଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅନ୍ କରି କରି ରଖିଦଉନ୍, ଏନ୍ତା ଇନଫରମେସନ୍ ମାନେ ପାଇବାର୍ ଲାଗି।